ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଜାଣିଛନ୍ ତ, ମାନେ ମନ୍ଦିର ପ୍ରତିଷ୍ଠା ଲାଗି ପହରି ଚାଲିଛେ, ଆଜି ଠାରୁ ଷ୍ଟାର୍ଟ ହେଇଗଲା ବଲନୁ, 16 ପହରି ହଉଛେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲା ନା 9:30, ବାକି ଥଣ୍ଡା ବି ତ ଲାଗୁଛେ, ଥଣ୍ଡା ଲାଗିନେ ମୁଇଁ ନାଇଁ ବାହାରବାର୍ ତା, ବାକି ଭିଡ଼ିଓ ଫିଡ଼ିଓ ବି ଟିକେ ଏଡିଟ୍ କରୁଥିଲି। ତ ଏବେ କାଣା କର୍ମା, ଟିକେ ଫ୍ରେଶ୍ ଫ୍ରାଶ୍ ହେଇଯିମା, ଫ୍ରେଶ୍ ବି ନାଇଁ ହେବାର୍ ତା, ଫ୍ରେଶ୍ ଫ୍ରାଶ୍ ହେଇଯିମା, ସିଧା ମାନେ ଗୋଟେ ପ୍ୟାଣ୍ଟ ଆନି ଯିବାର ଅଛେ, ପ୍ୟାଣ୍ଟ ଗୋଟେ ସିଲାବାକେ ଦେଇଥିଲି, ପ୍ୟାଣ୍ଟ ଆନି ଯିମା, ପ୍ୟାଣ୍ଟ ଆନିକିନା ସିଧା ପଲେଇ ଯିମା ଆମେ ସିଧା ପହରି ମଣ୍ଡପ। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୋଟେ ନୂଆ ଭ୍ଲଗ୍ ଭିଡ଼ିଓରେ। ତ ଚାଲନ୍, ଆଗେ କାମ ଫାମ ଟିକେ ସାରି ଦେଇକିନା ସିଧା ସେନ ଯିମା। ତ ପହରି ଏରିଆ ଆଉ ଥରେ ମୁଇଁ ଆପଣମାନକେ ଦେଖାବି। ତ ଚାଲନ୍ ବାହାରମା ଫ୍ରେଶ୍ ହେବାର୍ ଲାଗିନି ଆଗେ। ତ ବର୍ତ୍ତମାନ ଫ୍ରେଣ୍ଡସ୍, ମୁଇଁ ଫ୍ରେଶ୍ ଫ୍ରାଶ୍ ହେଇକିନା ସିଧା ପ୍ୟାଣ୍ଟ ଆନବାର୍ ଲାଗିନି ବାହାରି ପଡ଼ଲି। ତ ଚାଲନ୍, ଆମେ ବାହାରି ପଡ଼ମା, ସିଧା ଡାଇରେକ୍ଟ ପଲେଇ ଯିମା ଗାଁ ବସ୍ତି ଭିତରେ, କାଁ ବସ୍ତି ଭିତରେ ଟେଲର ଦୋକାନ ଅଛେ। ତ ଚାଲନ୍, ସେନ ବାହାରି ଯିମା, ବାହାରି ଗଲା ପରେ ସେନ ଜାଣା ହଉଛେ ମୁଇଁ ଆପଣମାନକେ ଦେଖଉଛେ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିଗଲି ନା ଟେଲର ଦୋକାନ, ହେଲା ପ୍ରକାଶ ସେଠ, ଆମର ମାଲିକ। ତ କାହିଁ ମୋର୍ ପ୍ୟାଣ୍ଟ ନେବାର ଥିଲା ନା, ମୁଇଁ କହିଥିଲି ନା, ସେ ଏବେ କାମ ନୁ ଧର ପୁରା ଫଟାଫଟ ଫଟାଫଟ ଲାଗୁଛ। ଆମେ ପ୍ୟାଣ୍ଟ ଧରିକିନା ଟିକେ ଯିମା ଆଉ ଆଜି ପିନ୍ଧିକିନା ଟିକେ ଯିମା, ଘୁମା ଫୁରା ହବ। ବାସ୍, ପୁରା ରେଡି କରିକିନା ରଖି ଦିଆହେଇଛେ, ବାକି ହ୍ୱାଇଟ୍ ଟା ଦେଖ, କେନ୍ତା ଲାଗ୍ବା କମେଣ୍ଟ କରିବେ ହେଲା। ଦେଖେ ସେଠ, ସେ ଟିକେ ଦେଖାଅ ଖୋଲିକିନା। ଠିକ୍ ଅଛି। ଦେଖୁଛନ୍ ତ, ଠିକ୍ ଅଛେ ବୋଲୁଛନ୍ ସେଠ, ହେଲା ରେଡି ପ୍ୟାଣ୍ଟ। ଏବେ ଟିକେ ପିନ୍ଧମା ଆଉ ଯିମା ଆଉ। ଓ, ଏକଦମ ବଢ଼ିଆ ତ। ଏକଦମ ବଢ଼ିଆ। ପୁରା ଟପ୍ ଟପ୍ ଟେଲର ହେଲା, କଲିଆକୁଣ୍ଡ ଆସିବେ। ଆଉ ଯଦି ଯାର ଯାର ସିଲାବାର ଅଛି, ସିଲାବେ, ଏଟା ସବୁ ଅଛି ନା ମସିନ୍, ଇଣ୍ଟରଲକ୍ ଠୁ ଆରମ୍ଭ କରି ଏଟା ସବୁ ଅଛି। ତ ଏବେ ଫିଲହାଲ କାଣା କର୍ମା, ଆମେ ସିଧା ପ୍ୟାଣ୍ଟ ଧରିକିନା ଘରକେ ଯିମା। ଘରନୁ ଫେର୍ ଯିମା ସେନ ପହରି ମଣ୍ଡପ। ତ ପହିଲା ଚାଲନ୍ ଯୁ ଇନୁ। କାମ ଅଛି ସେଠ? କାଣା କହିବେ କି କିଛି ଆମର ଫ୍ରେଣ୍ଡ ମାନକେ? ଠିକ୍ ଅଛି, ଠିକ୍ ଅଛି। ସବୁ ଯାକ ଓକେ ତ? ଓକେ। ଚାଲ, ଠିକ୍ ଅଛି। ତ ପ୍ୟାଣ୍ଟ ଧରିକିନା ମୁଇଁ ଟିକେ ଘରକେ ପଲେଇ ଆଇଲି ବଲନୁ। ତ କାଁ ଯେ ଚେଞ୍ଜ କର୍ମା, ଚେଞ୍ଜ କରିକିନା ସିଧା ପ୍ୟାଣ୍ଟ ଚେଞ୍ଜ କର୍ମା, ଆଉ ଫେର୍ ଇନୁ ପହରି ବାହାରମା। ବର୍ତ୍ତମାନ ଫ୍ରେଣ୍ଡ ପୁରା ଚେଞ୍ଜ ଚାଞ୍ଜ ହେଇଗଲା, ତେବେ କାଣା କର୍ମା, ଆମେ ଇନୁ ସିଧା ବାହାରି ଯିମା। ବାଇକ୍ ବି ଅଛି ନା, ଇନୁ ବାହାରି ଯିମା ସିଧା ପହରି। କାଁ ଯେ ଟାଇମ୍ ବି ହେଲା, ବେଶୀ ଟାଇମ୍ ହେଇଗଲା ନା। ତ ଚାଲନ୍, ଇନୁ ବାହାରୁ, ହେନ ଗଲେ ଫେର୍ ଦେଖା ହବା ଆଉ। ହଁ। ଚାଲ, ଚାଲ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିକିନା ପହଞ୍ଚି ଗଲି ଆମର ବଜାର ପଡ଼ିଆ, ଯେନ୍ଟା କି ପହରି ହଉଛେ। ତ ଦେଖାବି ଭିଉ, ବାକି ସାଉଣ୍ଡ ବି ଟିକେ ଦବି ପାରେ, ବଟ ବାକି କ୍ଲିୟର କରବେ। ବଟ୍ ମୁଇଁ ଏରିଆ ପୁରା ଦେଖାବି, ବାକି ରୋଡର ନୁ ଏକା ଦୁକାନ ଲାଗି ଯାଇଛେ। ହଁ, କୁଆଡ଼େ ଯିବ ବୋଲଛେ ନା? ହଁ, ଭାଇ, ଭଲ୍ ତ। ଆଜ୍ଞା, ନମସ୍ତେ। ବାଃ, କେତେ ଜଲଦି ହେଇକିନା ପିଜା ଫିଜା ମାରି ଦେଇକିନା। ହଁ, ହଁ, ଏମାନେ ଠିକ୍ ଅଛି, ଘୁମସି ମୁଇଁ ଟିକେ। କାଁ ତ ଆଜ୍ଞା? ତମେ ଢୁଲି ଦେଇଥିବ ଆଡ଼େ, କିଛି ନାଇଁ, ଏ ଲଗେ ହେଲା। ଢୁଲିକିନା ବିକ। ହଁ, ଦୁକାନ ଦେଖୁଛେ ତ। ଚାଲୁ, ଚାଲୁ, ଚାଲୁ। ଏ ଶିବା, ମୋରଟା କେନ ରଖିଛନ ନା, ଦେଖ। ମୋରଟା କେନ ରଖିଛନ? କେ ଲୋକ? ହଁ, ବୁଝିଲି ଯେ, ହଁ, ଆଇ ହେଲା ନା। ହରି ଓମ୍। ତ ବର୍ତ୍ତମାନ ଆମେ ଫ୍ରେଣ୍ଡ କାଣା କର୍ମା କି ଏବେ ସିଧା ଯିମା ଆମର ଆନନ୍ଦ ବଜାର ଆଡ଼େ। ତ ଆନନ୍ଦ ବଜାର ଯାଇକିନା ମୁଁ ଆପଣଙ୍କୁ ପୁରା ଭିଡ଼ିଓ ଦେଖାବି। ତ ଆନନ୍ଦ ବଜାର ଅଲରେଡ଼ି ଷ୍ଟାର୍ଟ ନାଇଁ ହେବାର୍ ତା। ତ ଯୋଉ ସିଆଡ଼େ ଯାଇକିନା ଦେଖୁଁ କେନ୍ତା ପୋଜିସନ୍ ଅଛେ ଯେ, ଚାଲନ୍। ହଁ, ମୁଁ ବହି ଦୁଇଜଣ କା। ତ ଫିଲହାଲ ଚଲନ୍ ଫ୍ରେଣ୍ଡସ୍, ସିନୁ ବାହାରି ଯିମା ଆନନ୍ଦ ବଜାର ସିଧା। ବାକି ଲୋକ୍ ତ ବହୁତ ହଉଛନ୍। ତ ସିନ କାଁ ଯେ କି ଲୋକ୍ ଯାଇକିନା ଆନନ୍ଦ ବଜାରରେ ଅଲରେଡ଼ି ଜଗି ସାରନେ ନା ଭୋଗ ଖାଇବାର୍ ଲାଗିନି। ତ ବାକି ଟାଇମ୍ ତ 12, 12:30 ପାଖାପାଖି ହେଇଛେ, ଭୋଗ ତ ନାଇଁ ହେଇଥିବା ତା। ତ ତଥାପି ବି ଚାଲନ୍ ମୁଇଁ ଆପଣମାନକେ ଘୁମେଇକିନା ପୁରା ଏରିଆ ଦେଖୁଛନ୍ ଯେନ୍ଟା କି ଆନନ୍ଦ ବଜାର। ତ ଚାଲନ୍ ଇନ ଆମେ ଡାଇରେକ୍ଟ ଏବେ ପଲାମା ସିଧା ଆନନ୍ଦ ବଜାରକେ। ଚିଙ୍ଗରି ଦଉଛେ ରେ, ପରେ ରୋହନ। ଘୁମି ଦଉଛେ ପରେ। କାଣା କହୁଛୁ, ଭଲ କଥା। ମନ୍ଟେ ତୁଇ ଖାଲି ମୋକେ ନମ୍ବର ଦଉଛୁ ଯେ ଦଉଛୁ ନା। ହଁ, ହରି ଓମ୍। ତ ଆଇଛ, ଆପଣ ଭଲ ନାଇଁ? ହଁ, ମାମୁ। ହରି ଓମ୍। ଭଲ ଅଛ ତ? ମାମୁ ଦେଖ, ମାମୁ ତ ସବୁବେଲେ ରେଡି ଅଛନ୍। ଟେନସନ୍ ନାଇଁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ବ୍ୟାକ୍ ଆଡ଼େ ଦେଖୁଛନ୍ ତ, ଲୋକ୍ ରେଡି ହେଇଗଲେ ନା ଇନା, ଭୋଗ ଖାଇବା ଲାଗି ଆସିକିନା ରେଡି ହେଇଗଲେ ନା। ତ ଆମେ ଏବେ ଯିମା, ଭୋଗ ହେଲା ନା କି ନାଇଁ, ସେ ଯେନ୍ ରନ୍ଧା ହଉଛେ ହେନକେ ଯାଇକିନା ମୁଇଁ ଆପଣମାନକେ ଦେଖଉଛେଁ। ତ ପହିଲା ଚାଲନ୍ ହେନ ଆମେ ପଲେଇ ଯିମା ଆଉ ଦେଖାମା। ବାକି ଲୋକ୍ ତ ଦେଖୁଛନ୍ ତ, ଏତେ ଷ୍ଟାର୍ଟ ହେଇଗଲେ, କେତେ ଲୋକ୍ ବସିଛନ୍ ପଛଆଡ଼େ ଆପଣମାନେ ଦେଖିପାରୁଥିବେ। ତ ଦେଖିପାରୁଥିବେ, ଏଟା ଖାନା ବନାବୁନି ଚାଲିଛେ ବଲନୁ, କିଛି ନାଇଁ ହେବାର୍ ଆରମ୍ଭ। ବାକି ରାନ୍ଧବାଟା ଷ୍ଟାର୍ଟ ହେଇଗଲା ନା। ତ ଇଆଡ଼େ ଜମା ଚାଲନ୍ ଯୋଉ ଇଆଡ଼େ ପନିପରିବା କଟା ହଉଛେ, ଚାଲନ୍ ମୁଇଁ ଦେଖଉଛେ ଆପଣମାନକେ। ତ ପନିପରିବା କଟା ବି ଚାଲିଛେ ତା। ଦେଖିପାରୁଥିବେ, ଯିଏ ଯାର୍ କାମରେ ସବୁ ଯାକ ଲାଗି ଯାଇଛନ୍। ତ କାଏଁ ଯେ ଭଗବାନକେ ଟାଇମ୍ ଦେବାଟା ସହଜ କଥା ନାଇଁ, ସେ ଯାର୍ ଭାଗ୍ୟରେ ଥିବା ସେ ଭଗବାନ ଲାଗନି ସମୟ ଦେବା। ତ ଏଇଟା ଚାଲିଛନ୍, ତ ଚାଲନ୍ ଆଉ ଟିକେ ଆପଣମାନଙ୍କୁ ମୁଇଁ ଆଗେ ଘୁମେଇକିନା ଦେଖେଇ ଦଉଛନ୍ ସବୁ ଏରିଆ। ତ ବର୍ତ୍ତମାନ ଫ୍ରେଣ୍ଡ, ଦେଖିପାରୁଥିବେ, ଭୋଗ ପୁରା ରେଡି ହେଇଗଲା ନା, ବୁଝିପାରିଲେ ତ? ପୁରା ରେଡି, ଅଲରେଡି ସବୁ ଯାକ କମ୍ପ୍ଲିଟ୍ ହେଇଗଲା ନା, ତ ବନେଇ ଦିଆ ସରଲା ନା। ତ ଏବେ କାଣା ହବା କି ଭୋଗ ଭକ୍ତମାନକେ ଖାଇବାର ସୁବିଧା କରାଯିବା। ତ ଚାଲନ୍, ମୁଇଁ ଆପଣମାନକେ ଆନନ୍ଦ ବଜାର ଭିତରକେ ବୁଲେଇକିନା ଦେଖଉଛେଁ ସବୁ। ତ ଦେଖିପାରୁଥିବେ, ସମସ୍ତେ ଶାନ୍ତିର ସହିତ ବସିକିନା, ଏ ଯେନ୍ ଜାଗା ବି ତ ମସ୍ତ ହେଇଛେ, ଆରାମସେ ଭୋଗ ଖାଉଛନ୍। ଦେଖନ୍, ମସ୍ତ ଜାଗା। ତ ଆପଣକେ ଫେର୍ ଗୁଟେ ରାଉଣ୍ଡ ବୁଲେଇକିନା ଆନୁଛେ, ଚାଲନ୍ ପୁରା ଆନନ୍ଦ ବଜାର ଏରିଆ ଏକା। ବର୍ବାଦ ନା। ବିହା ନାଇଁ ହୁଏ ନା ହୋ। ତାର୍ ବୁଆ ଯେନ୍ତା ହେଲା ଯେ ମୋକେ ପୁରା ଗୁମ୍ ଦେଲା। ଇଆଡ଼େ ଦିଅ, ତମର ଦଲ କେନ ରଖିଛ? ହାଇସ୍କୁଲ ରଖିଛ ତ। ଚାଲ, ଚାଲ, ଚାଲ। ଚାଲ, ଚାଲ, ଦିଅ, ଦିଅ, ଦିଅ। ହେନେ ଚାଲ ବୋଲି ଦଉଛ। ଜଲ୍ଦି ଯିବୁ କାଁ? ଇବାଟେ ଯିବୁ କାଁ? ଚାଲ୍। କଟରା ମାରିକି ଆସୁନି କେ। ତ ଫିଲହାଲ ଫ୍ରେଣ୍ଡ ଦେଖ, ଖାନା ଖୁନି ଆମର ସରିଗଲା ବନାନ। ଖାନା ସରିଗଲା। ଆମେ ଖାଇ ସାରନୁ, ଆମ ଖାନା ନାଇଁ ସରବାର ଥା, ଅଛି ଆର୍ ଲୋକ ଖାଉଛନ୍ ତା। ତ ଫିଲହାଲ ଚାଲ ଆଉ ଗୁଟେ ରାଉଣ୍ଡ ଆପଣଙ୍କୁ ଘୁମଉଛେ ମୁଇଁ ଆଉ। ତ ଫ୍ରେଣ୍ଡସ୍, ଇ ଭିଡ଼ିଓ 3 ଦିନର ପୁରା ଗୁଟେରେ ଏକା ବନା ହଉଛେ ବଲନ। ତ ଚାଲନ୍, ମୁଇଁ ଆପଣମାନକେ ଆଉ ଗୁଟେ ଏରିଆଟା ଦେଖଉଛେଁ। ଭଗବାନକେ, ଜଗନ୍ନାଥ ଭଗବାନକେ ଆନିକିନା ଦିନ ଭଗବାନ ଶୟନ କକ୍ଷରେ ଥିଲେ ଆଉ ତାଙ୍କେ ଆନିକିନା ତ 2 ନମ୍ବର ଦିନ ତାଙ୍କେ ତାଙ୍କର ସିଂହାସନରେ ରଖା ହଉଛେ। ତ ମୁଇଁ ସେ ଭିଡ଼ିଓଟା ଆପଣମାନକେ ଦେଖାବି। ତ ଚାଲନ୍। ଭିଡ଼ିଓକେ କଣ୍ଟିନ୍ୟୁ କରନ୍, ଏରିଆକେ ଦେଖି ଦିଅନ୍। ତ ଏଇ ଭିଡ଼ିଓଟା ଯେନ୍ ବନୁଛେ ଫ୍ରେଣ୍ଡସ୍, ଗୁଟେ ବ୍ଲଗ୍ରେ ଏକା 3 ଦିନର ଭିଡ଼ିଓ ଅଲରେଡ଼ି ବନୁଛେ। ମୁଇଁ ଫାର୍ଷ୍ଟରୁ ଲାଷ୍ଟ ସବୁ ଯାକ ଭିଡ଼ିଓ ଦେଖାବି। ତ ଆପଣମାନେ ଦେଖିପାରୁଥିବେ, ଏଇଟା ଜଗନ୍ନାଥ ଭଗବାନଙ୍କ ଅଲରେଡ଼ି ତାଙ୍କର ଶୟନ କକ୍ଷରୁ ଅନା ହଉଛେ, ଯେନ୍ଟା କି ମନ୍ଦିର ଭିତରେ ସିଂହାସନ ବନା ହେଇଛେ, ସିଂହାସନରେ ତାଙ୍କେ ନେଇକିନା ରଖା ହବା। ତ ଚଲନ୍, ଆପଣ କଣ୍ଟିନ୍ୟୁ କରନ୍ ଭିଡ଼ିଓକେ, ଫେର୍ ଦେଖିନିଅନ୍ ଲାଷ୍ଟ ତକ୍। ତ ଆପଣମାନେ ଦେଖିପାରିଲେ ତ, ଭଗବାନକେ ଆନିକିନା ରଖିଦେଲା ପରେ ଶିବ ଭଗବାନକେ ଆନୁଛନ୍। ଦେଖନ୍, ଶିବ ଭଗବାନକେ ଆନୁଛନ୍। ଆପଣ ଲାଷ୍ଟ ତକ୍ ଦେଖନ୍, ଆପଣ ବି ଦେଖିବେ ଶିବ ଭଗବାନକେ ତାଙ୍କର ସାଙ୍ଗରେ ଆନିକିନା ବି ଦେଖନ୍ ସ୍ଥାପନ କରି ଦିଆଗଲା। ତ ମୁଇଁ ଟୋଟାଲ ଆପଣମାନକେ ଭିଡ଼ିଓରେ ଦେଖୁଛନ୍, ଭିଡ଼ିଓକେ ପୁରା କଣ୍ଟିନ୍ୟୁ କରନ୍ ଆଉ ଲାଷ୍ଟ ତକ୍ ଯେନ୍ଟା କି ପହରି 3 ଦିନର ପୁରା ଟୋଟାଲ ଭିଡ଼ିଓ ଆପଣ ଦେଖିପାରିବେ ମୋର ଏଇ ବ୍ଲଗ୍ ଭିଡ଼ିଓରେ। ତ ଭିଡ଼ିଓକେ ଆପଣ କଣ୍ଟିନ୍ୟୁ କରନ୍। ତ ବର୍ତ୍ତମାନ ଫ୍ରେଣ୍ଡ, ଦେଖିପାରିଲେ ତ ସବୁ ଯାକ ଭିଡ଼ିଓ ମୁଇଁ ଆପଣମାନକେ ଦେଖାଲି। ତ ସେନୁ ମୁଇଁ ଅଲରେଡ଼ି ଘରକେ ଇଟା ପଲେଇ ଆଉଛେ ନା। ତ ଘରକେ ଆଇବି ଆଉ ଫିର୍ ଜାଣା ଅଛେ ଦେଖାବି। ତ ଆଉ ଏନ୍ତା ତ କିଛି ନାଇଁ ବଲନୁ, ତ ଆଗକେ ଜାଣା ହେବା ଦେଖାବି। ତ ଫାଇନାଲି ଫ୍ରେଣ୍ଡ, ଦେଖିପାରୁଥିବେ ନେକ୍ସଟ ଡେର ଭିଡ଼ିଓ ମୁଇଁ ସୁଟ୍ କରିଛେଁ। କାଏଁ ଯେ ଅଲରେଡ଼ି ପହରି କମ୍ପ୍ଲିଟ୍ ହେଇଗଲା ନା। ଏବେ ଦହିହାଣି ଚୋପବାଟା ଅଛେ, ଆର୍ ଦହିହାଣି ଚୋପି ସାରିଲା ପରେ ପରେ ଆମର କାଣା କି ଭଗବାନକେ ବୋହଲାମେ, ଯେନ୍ ମୂର୍ତ୍ତି ବନେଇଥିନେ ବୋହଲାମେ। ମୁଇଁ ଟୋଟାଲ ଯାକ ଲାଷ୍ଟ ତକ୍ ଦେଖାବି। ତ ଭିଡ଼ିଓରେ କଣ୍ଟିନ୍ୟୁ ବନେ ରହନ୍। କାଏଁ ଯେ ବୋଇଲେ ଦେଖିଲେ ତ ମାନେ ସବୁ ଯାକ ତ ଗୋଟେ ବ୍ଲଗ୍ ଭିଡ଼ିଓରେ ଦେଖାଇ ନେଇ ହୁଏ, ତ ତଥାପି ବି ମୁଇଁ ଆପଣମାନକେ ଦେଖାବାର୍ ଲାଗି ଚେଷ୍ଟା କରିଛେଁ। ତ ଆପଣମାନକେ ଏଇ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଜରୁର କରବେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରନ୍, ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓ।